ଇ ବର୍ଷ ତଲି ରୋପାନେ କେନ୍ତା ସବୁ ହେଇଥିଲା, ଆସନ୍ ଦେଖମା ଇ ଭିଡିଓ ନେ। ହାଏ, ହ୍ୟାଲୋ, ନମସ୍ତେ, ଜୟ ଜଗନ୍ନାଥ ଫ୍ରେଣ୍ଡସ୍। ତ ଆଜି ଫାଇନାଲି ଆମର୍ ଇ ବର୍ଷର୍ ଯେନ୍ ତଲି ରୋପବାଟା ସେଟା ପୁରା ସରିଗଲା। ତ ସେ ତଲି ରୋପଲାର୍ ଭିଡିଓକେ ଆପଣମାନକେ ସବକେ ସ୍ୱାଗତ। ଫ୍ରେଣ୍ଡସ୍ ମାନେ, ତଲି ରୋପବା ଲାଗି ଦେଖନ୍ ଆମେ ଗୋଟେ ଗାଡ଼ି ଆଣିକିନା ଗାଡ଼ି ଏବେ କେଜୁଆଲ କରୁଛେ ଆମର୍ ଜମିକେ। ଆର୍ ସବୁ ଜମି ମାନେ କେଜୁଆଲ ହେଇ ସାରଲା ପରେ ଲୋକମାନକେ ଲଗାଲୁ, ଆଉ ସବୁକେ ଜଙ୍ଗି ମରେଇ ଦେଲୁ, ହିର୍ ମାନକେ ଚଞ୍ଚେଇ ଚୁଞ୍ଚା ଦେଲୁ, ଯେନ୍ତା କି ସବୁ ବାଟେ ପାଣି ଛପଲେଇ ପାରବା ଜମିର ସବୁଆଡ଼େ। ହେଥିର୍ ଲାଗି ଜଙ୍ଗି ଜୁଙ୍ଗା ମରି ସାରଲାକେ ଏବେ ଆମେ ରୋପବା ଲାଗି କପର ମରଉଛୁଁ। କେଜୁଆଲ କରିକିନା ଜଙ୍ଗି ଫଙ୍ଗି ମାରିକିନା ତାପରେ କପର ମାରି ସାରଲାକେ ଆମର୍ କୁତିଆ ଦଲ୍ ଆସିଗଲେ। ଆଉ ଦେଖନ୍, ଆମର୍ କୁତିଆ ଦଲ୍ର ଲୋକମାନେ ଏବେ ତଲି ମାରୁଛନ୍। ତଲି ମାରି ସାରଲା ପରେ ଫ୍ରେଣ୍ଡସ୍ ଦେଖନ୍, ପ୍ରଥମନେ ତ ମହାଜନ୍କେ ଡାକସନ୍ ରୋପା ବାଲେ, କୁତିଆ ବାଲେ, ଆଉ ରୋପ ବୋଲସନ୍। ତ ମୋର୍ ସାନ୍ ଭାଇ ଗଲା ରୋପବା ଲାଗି ଫାଷ୍ଟ। ଆର୍ ଦେଖନ୍, କୁତିଆ ଦଲ୍ ସଙ୍ଗେ କେନ୍ତା କରି କାଦୋ ଖେଲୁଛେ। କାଦୋ ଟିକେ ଖେଲା ଖୁଲି କଲା ସେମାନଙ୍କର ସଙ୍ଗେ, ଆଉ ସେ ପ୍ରଥମ କରି ରୋପି ଦେଲା। ଆଉ ସେ ପ୍ରଥମ କରି ରୋପି ଦେଇ ସାରଲା ପରେ କୁତିଆ ଦଲ୍ ଆରମ୍ଭ କରିଦେଲେ ଆମର୍ ରୋପା। ଦେଖନ୍ ଫ୍ରେଣ୍ଡସ୍, ଏବେ ଆମର୍ ରୋପା ଆରମ୍ଭ ହେଇଯାଇଛେ। ଆଉ ଏନ୍ତା କିନା ଆମର୍ ଟୋଟାଲ ଜମି ସବୁଆଡ଼େ ରୋପା ରୋପି ସରିଗଲା। ଆଉ ଆପଣମାନେ ତ ଜାନିଛନ୍, ଗୋଟେ ଚାଷୀ ଲାଗି ରୋପା ନି ସରଲା ପଛେ କେତେ ଟେନସନ୍ ନେ ଥିସନ୍। ପାଣି ଲଗାବାଟା, କେଚୁଆଲ କରବାଟା, ଲୋକ୍ ଡରାବାଟା, ଆଜିକାଲି ଦୁନିଆ ତ ବହୁତ କଷ୍ଟ ହେଇଯାଉଛେ। ଆଉ ଯେନ୍ ଦିନ ରୋପା ସରିଯିସି, ହେ ଦିନ ଟିକେ ହାଏ ଲାଗ୍ସି। ଆଜି ଆମ୍କେ ବି ହେନ୍ତା ଟିକେ ହାଏ ଲାଗୁଛେ। କାଏଁ କାଜି କି ବେଲେ ଇ ବର୍ଷର ଆମର୍ ରୋପା ଆଜି ସରିଗଲା। ଫ୍ରେଣ୍ଡସ୍, ଇଟା ଥିଲା ଆମର୍ ଇ ବର୍ଷର ରୋପା ଭିଡିଓ। ଆପଣମାନକେ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଗୋଟେ କରିଦିଅନ୍, ଆଉ ଗୋଟେ କମେଣ୍ଟସ୍ କରିଦିଅନ୍। ଆଉ ଯେନ୍ ମାନେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ନେ ଦେଖୁଛନ୍, ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଏପି କ୍ରିଏସନ୍ ଟିକେ ସବସ୍କ୍ରାଇବ୍ କରିଦିଅନ୍। ଆଉ ଯେନ୍ ମାନେ ଫେସବୁକ୍ ରେ ଦେଖୁଛନ୍, ଆମର୍ ଫେସବୁକ୍ ପେଜ୍ କେ ଟିକେ ଫଲୋ କରିଦିଅନ୍। ଆପଣମାନକେ ଏନ୍ତା ଏନ୍ତା ନୂଆ ନୂଆ ଭିଡିଓ ଫେର୍ ଆଉ ଗୋଟେ ନେଇକରି ଆସ୍ମା। ସେତ୍କି ବେଲ୍ ପଛକେ ସମସ୍ତଙ୍କୁ ନମସ୍କାର, ଧନ୍ୟବାଦ, ଜୟ ଜଗନ୍ନାଥ।